ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ନାଇଟ୍। ମାନେ ରାତି ଇଟା 10:30ରୁ ଲାଗିଛନ୍ ମା ବାପ୍ ଝିଅ ଦୁଇ ଜଣ। ଦେଖନ୍, ବିନିକେ କହିଲି ତୁଇ ଟିକେ ଭିଡ଼ିଓ ବନା ଯେ, ମୁଇଁ ଧରି ଲାଗ୍ସି ପେପରଟା ଟିକେ, ୱାଲପେପର ଯେନ୍ଟା ଅର୍ଡ଼ର କରିଥିଲି ସେଟା ଆସ୍ଲା। ଫ୍ରେଣ୍ଡସ୍, ଇଟା ଏତେ ମାନେ ଦଶରା ମାସରୁ ମୁଇଁ ଅର୍ଡ଼ର କରୁଛେଁ ଯେ କରୁଛେଁ, ଥରେ ଥରେ କ୍ୟାନସେଲ୍ ହେଇଯାଉଛେ, ଥରେ ଥରେ ଓକେ କରୁଛନ୍, ଏନ୍ତା ଚାଲିଛେ ନା ଖାଲି। ତ ଲାଷ୍ଟରେ ଇଟା ନା ଆସ୍ଲା। ଆଉ ଗୁଟେ ଅର୍ଡ଼ର କରିଥିଲି, ସେଟା ନାଇଁ ଆସି, ସେଟା କ୍ୟାନସେଲ୍ ହେଇଗଲା। କ୍ୟାନସେଲ୍ ହେଇସାରିଲା ପରେ ଇଟା ଅର୍ଡ଼ର କଲି। ଇଟା ଅର୍ଡ଼ର କରିସାରିଲା ପରେ ଆସ୍ଲା, ବହୁତ ଲମ୍ବା ହିଁ ଆସିଥିଲା, ଭଲ୍ ଆସିଥିଲା, ମତେ ତ ବହୁତ ପସନ୍ଦ ଆସ୍ଲା ଇଟା। ବାକି ଇଟା ତିନି ଥର ଲଗଉଛନ୍, ତିନି ଥର ଉତ୍କଉଛନ୍, ଏନ୍ତା ହି ହି କରିକି ପୁରା ଟାଇମ୍ ୱେଷ୍ଟ ହେଇଯାଉଥିଲା। କାଏଁ ଯେ ନା ଫାଷ୍ଟ ଫାଷ୍ଟ ନା ଇମାନେ ଦୁଇ ଜଣ କାଁ ବୋଲଲେ କି ଅଠା ନାଇନ ଇନ, ତମେ କେନ୍ତାଟା ଅର୍ଡ଼ର କଲ, ତମେ କାଁଟା ଏସବୁ କରୁଛ ବୋଲିକିରି କହେଲେ। ତାରପରେ ଶୋଇ ଯାଇଥିଲେ ନା, ମାନେ ଶୋଇବା ଲାଗି ଯାଉଥିଲେ ନା। ତାରପରେ ମୁଇଁ ଦେଖିଲି, ଚେକ୍ କଲି, ଅଠା ଅଛେ, ସବୁ ଅଛେ, ପେପର ଫୋଲ୍ଡ ଅଛେ। ତ ତାରପରେ ଏମାନକେ ଦେଲି ଲଗାବାର୍ ଲାଗି। ଦେଖନ୍ ଫ୍ରେଣ୍ଡ, ରାତି 10:30 ହେଲାନ, ଆଉ ଆମର ଚାଲିଛେ କିଚେନ୍ ମେକଓଭର। 160 ରୁପିସ୍ରେ ଏଇଟା। କ୍ଲିୟର ଦିଶୁଛେ କ୍ୟାମେରାରେ ଏଇଟା ମାନେ ଟିକେ। ଏଟା ନାଇଁ ହୁଏ ନା ଠିକ୍। କେନ୍ତା ଦିଶୁଛେ କହିବେ? 10:30 ହେଲାନ, ଆମର୍ ଚାଲିଛେ କିଚେନ୍ ମେକଓଭର। ଆଉ ଦେଖନ୍ କେନ୍ତା ଦିଶୁଛେ ଯେ। ଯେତେ ଫ୍ରୁଟ୍ସ ଅଛେ ସବୁ ବିନି ଖାଇବା ବୋଲଛେ। ଖାନା ପିନା ତ ସରି ଯାଇଥିଲା ନ, ସେଟା ଲଗେଇ ଲୁଗା ସାରଲୁ, ତାରପରେ ଶୋଇ ପଡ଼ଲୁ। ଦେଖନ୍, ବିନି ଲାଗି ବାଇଗଣ ମସଲା କରିଦେଇଛେଁ, ବାଇଗଣର ଖଟା ଟିକେ ବନେଇ ଦେଇଛେଁ। ଖଟା ଆକ୍ଚୁଆଲି ତେନ୍ତୁଳି କି ଆମୁଲ କିଛି ବି ନାଇଁ ପକାଲାରୁ ଟମାଟର ଟିକେ ଏକ୍ସଟ୍ରା ପକେଇଛେଁ। ଆଉ ଚୋକେଲ ବନେଇ ଦେଇଛେଁ ସକାଳର ନାସ୍ତାରେ। ମନ୍ଦିର ଯେହେତୁ ଯାଇଥିଲୁ, ତ ମନ୍ଦିରରୁ ଆସଲା ପରେ ଇମନକେ ନାସ୍ତା ଦେଇ ଦଉଛେଁ ଖାଇବା ଲାଗି, ଖାଇବେ ଆଉ ଡ୍ୟୁଟି ଯିବେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ମଙ୍ଗଳବାର, ଆଉ ମୁଇଁ ଯାଇଥିଲି ବଜରଙ୍ଗବଲୀଙ୍କର ମନ୍ଦିର ଯାଇଥିଲି, ତ ଆସିଗଲିନ, ବହୁତ ଟାଇମ୍ ହେଇଗଲାନ ଆସିକରି। ବାକି ଭାତଟା ରାନ୍ଧି ଦେଇଛେଁ, ଆଉ ତରକାରୀଟା ନି ବନାଲାର୍। ବାଲ୍ ଦେଖୁନ୍, ବାଲ୍ ଧୋଇଲା ବେଲେ ଦିନେ ନା, ମୁଡ଼୍ ଧୋଇଲା ଦିନେ ଏନ୍ତା ହିଁ ହେସି। ଆଉ ଦେଖୁନ୍, ଏଟା ବନାବି। ଚଲୁନ୍ ବନାମା, ଲେଟ୍ ହେଇଗଲାନ ଖୁବ୍। ତାରପରେ ଏମାନେ ଯାଇ ସାରଲା ପରେ ମୁଇଁ ବି ଖାଇଦେଲି, ମୋର୍ ଲାଗି ଯେନ୍ ବନେଇକି ରଖଲି ସେଟା ଖାଇଦେଲି। ଖାଇ ଖୁଆ ସାରଲା ପରେ ମୁଇଁ ଟିକେ, ମୋର୍ ପଡ଼ୋଶୀ ଜଣେ ଆସଲେ, ମାନେ ତାଙ୍କର୍ ଛୁଆଟେ ଜନମ୍ ହେଇଛେ, ହେଲାନ 4 ମାସ୍ ପରା ହେଲାନ, ବାବୁ ଛୁଆ ଗୁଟେ ହେଇଛେ। ତ ସେମାନେ ଆସଲେ, କାଲି ସନ୍ଧ୍ୟାନେ ଆସଲେ, ଭେଟ୍ ନେଇ ହେଇଥାଇ ନା ସନ୍ଧ୍ୟା ବେଲେ, କାଣା ଲୋକର୍ ଛୁଆ ପିଲାକେ ଭେଟ୍ ହେଇଯିବ, ମାନେ ଛୋଟ୍ ଛୁଆ ଥିଲା ଜାଗାନେ ସେ ନୂଆ, ଆମେ ନୂଆ ତାର୍ ଲାଗି। ତ ତାକେ ଟିକେ ଅଡ଼୍ ଫିଲ୍ ହେବା, ତାରପରେ ଟିକେ କତା କଟା କଲେ ବି ଟେନସନ୍ ଆଏ କି ନାଇଁ, ହେଥିଲାଗି ନେଇ ଯାଇଥାଇ ନା ତାକେ ଭେଟବା ଲାଗି। ତ ଏବେ ମୁଇଁ ଜଷ୍ଟ ଏଟା ରାନ୍ଧବା ଆଗରୁ ଟିକେ ଭେଟ୍ ହେଇକରି ଆସ୍ମି ବୋଲ୍ଲି, ତ ଯାଇକରି ବସିକିରି ଗପା ଗପି ଦେଲୁଁ ଯେ, ମାନେ 4 ମାସ୍ ପରେ ଆମେ ଭେଟ୍ ଘାଟ୍ ହେଇଥିଲୁଁ କି ନାଇଁ, ହେଟା ତ 4 ମାସ୍ର କଥାବାର୍ତ୍ତା ରହିଥିଲା, ଆର୍ ବି ଅଛେ ତା କମ୍ପ୍ଲିଟ୍ ନାଇଁ ହେଲା ତା। ଆମର୍ ଲେଡ଼ିସ୍ ମାନଙ୍କର୍ ଗପ ସପ ଲଡ଼େ, ମାନେ ଗପ ସପ କରବାଟା ଗୁଟେ କେବେ ଖତମ୍ ହେସି କାଏଁ? ଇଟା ତ ଚାଲିଥିସି ନା ଯେ ସବୁବେଲେ କାମ୍ କବାର୍ ଥିଲା ବେଲେ ବି ଆମେ ଟିକେ ଗପା ଲାଗି ଟିକେ ତନାଘନା ହେସୁଁ। ଇନ କିଏ ନାଇଁ ନା କି ନାଇଁ, ପୁରା ସୁନସାନ୍, ତ ମତେ ଲୋକ୍ ଗୁଟେ ମିଳିଗଲେ ବହୁତ ହି ସରଦା ଲାଗ୍ସି, ମୁଇଁ ପୁରା ଏକ୍ସାଇଟମେଣ୍ଟରେ ପୁରା ସ୍ୱର୍ଗକେ ଚଢ଼ି ଯାଇସି ହେନ୍ତା ଏ। ତ ଯାଇକରି ଗପି ଦେଲି, ଗପିକିରି ବସିଦେଲି, ତ ସେନୁ ହେଇଗଲା 12:30। ତାକେ ପଚାରଲି ଟାଇମ୍ କେତେଟା ହେଲା ଦେଖ ବୋଲିକି, କହେଲା କି ସେ 12:30 ହେଲା ଦିଦି ବୋଲି କହେଲା କେ ଧାଇଁ ଆସିଛେ ନା ମୁଇଁ ରାନ୍ଧବା ଲାଗି। ମାନେ ଭାତ୍ ରାନ୍ଧିଥିଲି ନ, ଆଉ ବାଇଗଣ ମସଲା ତ ସକାଲରଟା ଥିଲା ନ, ବାକି ହେତ୍କି ତ ନାଇଁ ହୁଏ। ତ ଇନ ଲାଉ ତରକାରୀ ଟିକେ ବନେଇ ଦଉଛେ। ଆଉ ଯେହେତୁ ମୋର୍ ମା କହେଲା କି କାଁ ଶାଗ୍ ରାନ୍ଧିଛୁ କହେଲା, ନାଇଁ ମୁଇଁ ଲାଉ ବନଉଛେଁ ବୋଲା, କାର୍ତ୍ତିକ୍ ମାସ୍ ଚାଲୁଛେ ଆଉ ଲାଉ ଖାଉଛେ ବୋଲିକିରି କହେଲା। ବାକି ନା ଆମର୍ ଇ ସାଇଡ଼୍ରେ ଆମେ ଯେନ ଅଛୁଁ ହାଇଦ୍ରାବାଦ୍ ନେ, ଇନ ନା ଯେତେ ମନ୍ଦିର୍ ପତର୍ ଅଛେ, ଯେତେ ଭୋଗ୍ ପ୍ରସାଦ୍ ବି ବନାସନ୍ ମନ୍ଦିର୍ ପତର୍ ନେ, ସବୁଥିନେ ଲାଉ ପକାସନ୍, ଲାଉ ତରକାରୀ ହିଁ ବନାସନ୍। ମୁଇଁ ଦେଖିଛେଁ ସେଟା ଆଉ ଖାଇଛେଁ ବି, ହେଥିଲାଗି ମୁଇଁ ଆଜି ଲାଉ ବନେଇଦେଲି। କିଜାଣି ଭୁଲ୍ ଭାଲ୍ ହେଇଛେ ହେଲେ ତ କ୍ଷମା କରବେ ଭଗବାନ୍। ମାତ୍ର ଲକ୍ଷ୍ମୀ ପୁରାଣରେ ଅଛେ, ଲାଉରେ ଆମିଷ ଦେଇକରି ନି ରାନ୍ଧବ ବୋଲିକରି, ଆଇଁଷ୍ ପତ୍ର ବିଷରେ ଦେଇକରି ନି ରାନ୍ଧବ ମିଶେଇ କରି ବୋଲିକରି। ଲାଉକେ ତ ବ୍ରାହ୍ମଣ ବୋଲିକରି କହେସନ୍ ନା, ଆଉ ସେଟା ନାଇଁ ଖାଇବାର କିଛି ଇଟା ନାଇନ। ତ ମତେ ହେନ୍ତା ଲାଗ୍ଲା, ବାକି କାହାର କେନ୍ତା ମନ୍ ମୁଇଁ ନାଇଁ ଜାଣେ ହେ ସବୁ। ଆଉ ପଞ୍ଚୁକ ତ ନାଇଁ କରବାର୍ ମୁଇଁ, ହେଲାନ 2 ବର୍ଷ କହୁଛେଁ ଯେ, ଆଉ ପଞ୍ଚୁକ ନାଇଁ କରବାର୍ ନ। ଆଉ ଏବେ ଥଣ୍ଡା କମ୍ ଅଛେ, ବାକି ଏବେ କରିଥିଲେ ଭଲ୍ ହେଇଥିତା। ବାକି ଛାଡ଼ି ଛାଡ଼ି କରି କଲେ ନା ମନ୍ଟା ହେତ୍କି ନାଇଁ ମାନେ। କଣ୍ଟିନ୍ୟୁ ଗୁଟେ ଜିନିଷ୍ଟା କରୁଥିବ, ପୂଜା ପାଠରେ ବ୍ରତରେ କରୁଥିବ ବୋଲେ ସେଟା କଣ୍ଟିନ୍ୟୁ କଲେ ହିଁ ଭଲ୍ ଲାଗ୍ସି। ବାକି ଛାଡ଼ି ଦଉଥିବ, କରୁଥିବ, ହେଟା ଟିକେ ବି ଭଲ୍ ନାଇଁ ଲାଗେ, ଖରାପ୍ ଲାଗ୍ସି। ତ ସେ ତାଙ୍କର୍ ଘରକେ ଗଲି, ଆସ୍ଲି, ତାର୍ ପରେ ଶାଗ୍ ସବଜି ଟିକେ ବନେଇ ଦଉଛେଁ, ଲାଉ ତରକାରୀ ଟିକେ ବନେଇ ଦଉଛେଁ, ଝଟପଟ୍ ବନାସି। ଅଧା ଘଣ୍ଟା ବି ନାଇଁ ଥେଇ ନା, 12:40 ହେବା ଉପରେ ଥିଲାନ। ତ 20 ମିନିଟ୍ ଭିତରେ କାଣା ବନାବ? 1 ବାଜିଗଲେ ତ ମହାଶୟ ପଲେଇ ଆସ୍ବେ, ଆଉ ନାଇଁ ବନଲାର୍ ତା ବୋଲିକରି କହେବେ, ମୁଇଁ ହେନ ଯାଇକରି ଗପୁଥିଲି ବୋଲିକରି। ସେମାନେ ନାଇଁ ଜାନନ୍ କି ନାଇଁ, ହେଥିଲାଗି। ଆଉ ଫିର୍ କିଚ୍ କିଚ୍ ହେବେ, ତମେ ରନ୍ଧା ବଟା ସରେଇ କରି ଯାଇକରି ଗପିଥିଲେ ନାଇଁ ହେତା କି ବୋଲିକରି କହେବେ। ତ ଇ ଶାଢ଼ୀଟା ପିନ୍ଧିକରି ଯାଇଥିଲି, ତାର୍ପରେ ଇ ଶାଢ଼ୀଟା ପିନ୍ଧବି ବୋଲିକରି ଭାବୁଥିଲି, ମାନେ କଣ୍ଟିନ୍ୟୁ ଦିନଟା ରହିଯିବି ବୋଲିକରି ଭାବୁଥିଲି। ବାକି ମତେ ନା ବହୁତ ଅଡ୍ ଫିଲ୍ ହେଲା, କାଏଁ ଯେ ନା ଅର୍ଗାଞ୍ଜା ଶାଢ଼ୀ ମାନେ ଆପଣମାନେ ଜାଣିଥିବେ ତାର୍ କ୍ୱାଲିଟି କେନ୍ତା, ମାନେ ଛାଟ୍ ଛାଟ୍ ଶୁଖୁଆ ମାଛ୍ ପରା ହେଇଥିସି ନା, ପୁରା ଛାଟ୍ ଛାଟ୍ ଏନେ ତେନେ ହଉଥିସି, ମାନେ ତାକେ ଟିକେ ମାନେ ସ୍ମୁଥଲି ମାନେ ଇ କରି କରି ନାଇଁ ପିନ୍ଧି ହୁଏ, ସଟପଟ ପିନ୍ଧି କରି ନାଇଁ ଇଏ କରି ହୁଏ, ସରଲି ଯାଉଥିବା, ମାନେ ସ୍ଲିପ୍ ହେଇଯାଉଥିବା ଦେହନୁ। ଆଉ ଭଲ୍ କରି ତା କସି ମାସି କରି ପିନ୍ଧିଲେ ସେ ହେସି। ମତେ ତ ଟିକେ ଅଡ୍ ଲାଗଲା। ତାର୍ ପରେ ମୁଇଁ ସେଟାକେ ଉତରି ଉତରା ଦେଲି ଆଉ ତାକେ ସାଜି ସୁଜା କରିକି ହେବାଟା ରଖିଦିଛେଁ। ଆଉ ଟିକେ ଧୋଇବା ଲାଗି ବି ପଡ଼ବା, କାଏଁ ଯେ ନା ମତେ ଗୁଟେ ଥର୍ ନା କେନ୍ କପଡ଼ା ବି ପିନ୍ଧିକରି ବାହାରକେ ଗଲା ପରେ, ଆସ୍ଲା ପରେ ସେଟାକେ ଧୋଇକରି ରଖ୍ଲେ ହିଁ ଭଲ୍ ଲାଗ୍ସି। ବାକି ମୁଇଁ ସେଟାକେ ଘର୍ ଭିତରେ ନେଇ ରଖେଁ, ଏନ୍ତା ବାହାରେ ହିଁ ରଖ୍ସି। ତାର୍ ପରେ ଦେଖୁନ୍ ଫ୍ରେଣ୍ଡ, ମୋର୍ ଲାଉ ତରକାରୀ ତ ହେଇଗଲା, ଅଲମୋଷ୍ଟ ହେବା ଉପରେ ଅଛି ନା ହେଇସାରଲା ନା କି ଜାନେ। ଭଏସ୍ ଓଭର୍ କଲା ବେଲେ ପାସରି ପୁସରା ଦଉଛେ, ପ୍ରେଜେଣ୍ଟର କାମ୍ ବି ପାସରି ପୁସରା ଦଉଛେ। ମୋର୍ ମେମୋରି ବହୁତ ହାଇ ଅଛେ କିନି, ହେଥିଲାଗି, ମାନେ ପାୱାରଫୁଲ୍ ଅଛେ। ବାଦାମ ଫାଦାମ ଖାଉଛେଁ କିନି, ହେଥିଲାଗି। ଆକ୍ଚୁଆଲି ମୁଇଁ ବାଦାମ ନାଇଁ ଖାଇବାର୍ କେତେ ଦିନ ହେଇଗଲା, ପାସରି ଗଲି। ବାଦାମ ଖାଇଲେ ଆକ୍ଚୁଆଲି ବୁଦ୍ଧି ନାଇଁ ଆସେ, ହେଟା ମୁଇଁ ଆପଣମାନକେ କହିଛେଁ। ଏନ୍ତା ତ ପାସରି ପୁସରା ହଉ, ମାନେ ପାସରି ପୁସରା ହେଇଯାଉଛେ। ତ ଇନ ପାପଡ଼ ଟିକେ ଛାଣିଦେବି। ଆଉ ହେନ୍ତା ବି ଶାଗ୍ ସବଜି ସବୁ ସରଲା, ଖାଲି କରଲା ଟିକେ ଅଛେ ଆଉ ଲାଉ ଗୁଟେ ଥିଲା, ତାର୍ ପରେ ଟମାଟର ଅଛେ, ଆଉ କିଛି ନିନ। ଆଉ ପିଆଜ ଲସୁନ୍ ତ ନାଇଁ କରବାର୍, ଯେହେତୁ ପଞ୍ଚୁକ ଲାଗୁଛେ। ଆଉ ହେନ୍ତା ବି ମନ୍ଦିର୍ ପତର୍ ଟିକେ ଯାଇକିରି ଆସୁଛୁଁ, ସେ ବ୍ରତ ଉପାସ ନାଇଁ କଲେ ବି ମନ୍ଦିର୍ ପତର୍ ଭଗବାନ ମହାପ୍ରଭୁର ଦର୍ଶନ ଟିକେ କାର୍ତ୍ତିକ ମାସରେ ମିଳି ଯାଉଛେ, ବହୁତ ବଡ଼ କଥା ଏ ହେଟା। ହଜବେଣ୍ଡ ଯାଉଛନ୍, ଶନିବାର ସୋମବାର ଯାଏସନ୍, ତାଙ୍କର୍ ଶନିବାର ସୋମବାର ମଙ୍ଗଳବାର ଯାଏସନ୍। ତ ମୁଇଁ ବି ଆଜି ଧଡ଼ାପଡ଼ ଉଠିକରି ଧଡ଼ାପଡ଼ ମୋର୍ କାମ୍ ସରିକରି ଧଡ଼ାପଡ଼ ମୁଇଁ ପଲେଇ ଯାଇଛିନା ମନ୍ଦିର୍କେ ମହାପ୍ରଭୁ ଦର୍ଶନ କରବା ଲାଗି। ମହାପ୍ରଭୁଙ୍କର ଦର୍ଶନ ଟିକେ ହେଇଗଲା, ତାର୍ ପରେ ପଲା ଆସ୍ଲି। ତାର୍ ପରେ ତ ଲାଗି ପଡ଼ଲି ମୋର୍ ଡ୍ୟୁଟିରେ। ଦେଖନ୍ ମୋର୍ କିଚେନ୍ର ମେକଓଭର୍ କେନ୍ତା ହେଇଛେ ଆଉ କେନ୍ତା ଦିଶୁଛେ ମୋର୍ କିଚେନ୍ କୁହନ୍। ଆଗରୁ ଗୁଟେ ଯେନ୍ ୱାଲପେପରଟା ଅର୍ଡ଼ର କରିଥିଲି, ଯେନ୍ଟା ଲଟକେଇଥିଲି, ଆଗର୍ ଭିଡ଼ିଓ ମାନଙ୍କରେ ସେଟା ଅଛେ। ତ ସେଟା ନା ବହୁତ ହି ବଢ଼ିଆ, ଲକିଲି ମିଲିଥିଲା ସେଟା। ସେ ଭିତରେ ହନୁମାନ ଭଗବାନଙ୍କର ଫଟୋ ଦୁଇଟା ମିଲିଥିଲା ଆଉ ଭଲ ଆସିଥିଲା। ଆଉ ସେଟା ବି ବହୁତ ବର୍ଷ ଇଏ ହେଲା, ୱାଟର ପ୍ରୁଫ୍ର ଥିଲା। ଇଟା ୱାଟର ପ୍ରୁଫ୍ର ନାଇଁ ସେ ବୋଲିକିରି ହଜବେଣ୍ଡ କହୁଛନ୍। କିଏ ଜାନେ କେତେ ଦିନ ଖଟବା ଯେ କିଏ ଜାନେ। ମଣିଷ ତ ଖଟବାର୍ ନାଇଁ ନା, ସଟପଟ ଖଟି ଚାଲୁଛେ ବୋଲେ ଆଉ ହେଇ ଜିନିଷଟା ମନେ କେନ ଖଟବା ଯେ। ତ ଯେତେ ଦିନ ଚାଲୁଛେ ଚାଲୁ। ତ ଇନ କାକୁଡ଼ି ଥିଲା, କାକୁଡ଼ି କାଟିଦେଲି, ଗୁଟେ ଖୋଜଲି ପାଇଲି, କାକୁଡ଼ି କାଟି କୁଟା ଦେଲି, ପାପଡ଼ ଛାଣି ଛୁଣା ଦେଲି। ଇନ ବାଇଗଣ ମସଲା ରେଡ଼ି ହେଇଗଲା, ତାର୍ ପରେ ଲାଉ ତରକାରୀ ବି ରେଡ଼ି ହେଇଗଲା। ତ ଆସନ୍ ଆପଣମାନେ ବି ଜଏନ୍ କରବେ, କାହାକେ ପସନ୍ଦ ଅଛେ ଜଏନ୍ କରବେ, କାହାକେ ପସନ୍ଦ ନାଇଁ ନ ବୋଲେ ନାଇଁ ଆସନ୍। ହେନ୍ତି ବି ମୁଇଁ ଖୁବ୍ ଭାତ୍ ଶାଗ୍ ନାଇଁ ରାନ୍ଧଲାର୍ ବାବା। ତ ଦେଖନ୍, 1 ବାଜିକରି 10 ମିନିଟ୍ ହେଇଗଲାନ, ମହାଶୟ ନାଇଁ ଆସବାର୍ ତା। ତାର୍ ପରେ କିଛି ସମୟ ଗଲା ପରେ ମହାଶୟ ଆସିଗଲେ, ଏଣ୍ଟ୍ରି ମାରିଦେଲେ ଆମର ସ୍ୱାମୀ ଦେବତା। ତାର୍ ପରେ ଦେଖନ୍, ମତେ ଭୋକ୍ କୁଡ଼କୁଡ଼ି ଗଲାନ, ମାନେ ବହୁତ ସାରା ଭୋକ୍ ଲାଗୁଛେ। ତ କୁଦଲି ଗୁଟେ ଖାଇଦେସିଁ, ଭୋଗ ଲଗେଇଲାଟା ଇଟା ହେତେ ବେଲେ ଖାଇବି ବୋଲି କରି ମୁଇଁ କହୁଛେ ଯେ ମେମୋରି ପୁରା ଏତେ ପାୱାର ଅଛେ ଯେ ସବୁ ପାସରି ଯାଉଛେଁ ହେଥିଲାଗି। ଆଉ ଦେଖ, ବାବୁ ଛୁଆ ଗୁଟେ କ୍ୟୁଟ୍ଟେ ଗୁଟେ, ସେ ମୋର୍ ପଡ଼ିଶା ଘରଟା, ସେ କହଲା କି ମୁଇଁ କାମ୍ କରସି ଦିଦି, ଇଟାକେ ଛନେ ନେ ବୋଲିକିରି କହଲା। ଆଉ ଦେଖୁନ୍, ତାର୍ ନ ଟିକେ ମୁଇଁ ଭିଡ଼ିଓ ବନେଇ ଦେଇଛେ। କେନ୍ତା ଲାଗୁଛେ? ବାବୁ ଛୁଆ ଗୁଟେ ପାଇଲି ଆଜି ମୁଇଁ, ମୋର୍ ମନବାଞ୍ଛା ପୂର୍ଣ୍ଣ ହେଇଗଲା। ରହିଲି ଫ୍ରେଣ୍ଡ, ବାଏ। ଭଲ୍ ଲାଗଲେ ଲାଇକ୍ ଗୁଟେ ନିଶ୍ଚୟ କରବେ।